ଗୁଡ୍ ଇଭିନିଂ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଭଗବାନଙ୍କର ଦୟାଥି ସମସ୍ତେ ଭଲରେ ଥାଉନ୍। ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଆଜକା ହଉଛେ 10 ତାରିଖ। ତ ମୁଇଁ ଭିଡ଼ିଓ ମାନେ ଆଜକା ଯେନ୍ଟା ଦଉଛେଁ, ସେଟା ହଉଛେ 6-7 ତାରିଖର ଦଉଛେଁ, ଯେନ୍ଟା କି ମୋର୍ ଭାଞ୍ଜିର ମ୍ୟାରେଜ୍‌ର ଭିଡ଼ିଓ ମାନେ ଦେମି ଆପଣମାନଙ୍କୁ। ଆଉ 2-3 ଦିନ ପୁରା ନାଇଁ ବନେଇନ, ଘରେ କାମ୍ ଲାଗି, ଆଉ ଗାଁ ଆସିଥିଲି ବେଲେ ନାଇଁ କରିନ, ଭିଡ଼ିଓ ଅପଲୋଡ଼ ବି ନାଇଁ କରି, କିଛି ନାଇଁ କରିନ। ଆଉ ଚାଲ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍ କରବେ, ସେୟାର କରବେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସେମାନେ ସବସ୍କ୍ରାଇବ୍‌ଟେ କରିଦେବେ। ଆଉ ସବସ୍କ୍ରାଇବ୍ ପାଖେ ଗୁଟେ ବେଲ୍ ଆଇକନ୍‌ଟେ ଅଛେ, ସେଟାକେ ଦବେଇ ଦେବେ ବେଲେ ଆପଣ ପାଖକେ ନୂଆ ନୂଆ ଭିଡ଼ିଓ ମାନେ ମୋର୍ ପହଲା କରି ପଲେଇ ଯିବା, ଯେନ୍‌ଟା କି ମୁଇଁ ପହଲା ଦେମି। ତ ଚାଲ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ତ ଦେଖୁନ୍, ଇ ଭିଡ଼ିଓ ହଉଛେ 6 ତାରିଖର, ଯେନ୍‌ଟା କି ଆମେ ମଉଲା ଭାର୍ ନଉଛୁଁ ଭାଞ୍ଜି ଘରର୍ ଲାଗି। ଆର୍ ହେଟା ଭିଡ଼ିଓ ଟିକେ ବନେଇଛେଁ, ଦେଖୁନ୍। ତ କେନ୍ତା ମଉଲା ଭାର୍ ହେଟା ଆନଲୁ। ଆମେ କିନି ଗାଁ ଥି ଭାଉଁରେ କିନ୍ଦ୍ରେଇ ଦେଲୁ, ଯେନ୍‌ଟା କି ଭାଞ୍ଜି ଘରେ ତ ଆମର୍ ଇନ ରହୁଛନ୍ ସାଙ୍ଗେ। ବେଲେ ଏଟା ତାକର୍ ମାଇଁ ଦେଖ ଗୋଡ଼୍ ଧୋଉଛନ୍। ଆର୍ ତାକର୍ ବାପା ନାଇନ ବୋଲିକରି ତାକର୍ ମାଇଁ ଆଉ ମାମୁଁ, ମା ବାପା ହେଇଥିଲେ। ତ ହେଟା ଦେଖୁନ୍, ଗୋଡ଼୍ ଧୋଉଛନ୍ ତାକର୍ ମାଇଁ ସମସ୍ତଙ୍କର୍। ମଉଲା ଭାର୍ ଏଟା ନେଲୁ। ତ ଦେଖୁନ୍, ଏଟା ମାଏଟ୍ ପକାବାର୍ ଲାଗି ଭାଞ୍ଜି ଘରକୁ ବାହାର୍ କରୁଛନ୍ ତାକର୍ ମାଇଁ ହାତ୍ ଧରିକରି। ତ ଏଟାକେ ଚୁରକା ବି କହେସନ୍, ଆମର୍ ଆଡ଼େ ତ ଚୁରକା କହେସନ୍, ଇଆଡ଼େ ମାଏଟ୍ ପକା କହୁଛନ୍। ତ ଏଟା ଏଖିନି ବେଦି ନ ଏଟା ଭାଉଁରେ କିନ୍ଦ୍ରେଇ ଦଉଛନ୍। ଆଉ ବସାବେ ଇନ ଏଖେନକା। ତାପରେ ଏଟା ମାଏଟ୍ ପକା ହେବା। ତ ଦେଖୁନ୍, ଏଟା ଦି କଲସ ବସା ହେଇଛେ। ଆଉ ସିନ୍ଦୁର ମଖଉଛନ୍, ସିନ୍ଦୁର କଜଲ। ଆଉର୍ ଆମେ ଆମର୍ କାଷ୍ଟରେ ଏନ୍ତି କରସୁଁ, ଯେନ୍‌ଟା କି ବେଦି ନ ସବୁ କରସୁଁ। ଆଉ ଇନ କିନି ବାହାର୍ ଆଡ଼େ ଯଅନ୍ତିନି, ଯେନ୍‌ଟା କି ମାଏଟ୍ ପକେଇ ଯେନ୍‌ଟା ବାହାର୍ ଆଡ଼େ ନି ଯନ୍, ବେଦି ନ କରସନ୍ ଇଆଡ଼େ। ଆମର୍ ସେନ ବାହାର୍ ଆଡ଼େ ଯାଏସୁଁ। ଆର୍ ଏଟା ଦେଖୁନ୍, ପୂଜା କରୁଛନ୍, ମାଏଟ୍ ଆନିଥିଲେ ସେଟା ବାହାରୁ। ତ ଏଟା ଏଖେନ୍ କଜଲ ଲଗଉଛନ୍ ଆଖିରେ ତାକର୍ ଭାଞ୍ଜି ଘରର୍। ଆର୍ ଏଟା ତେଲ୍ ମଖାବେ, ତେଲ୍‌ରେ ଗନ୍ସିବେ ଏଖେନକା। ଆଉ ଚୁରକା ଥି ମାଏଟ୍ ପକା ଦିନେ ଚଘା ହେସି, ଆଉ ସରାଦି ଦିନେ ଉତରା ହେସି, ଯେନ୍‌ଟା କି ଦେଗନ୍ସି କହେସନ୍। ଆଉ ସେଥିର୍ ଭିଡ଼ିଓଟା ମୁଇଁ ନି କରିନ, ସମସ୍ତେ କୁନ ଆସିଥିଲେ ବେଲେ। ଆର୍ ଏଟା ଦେଖୁନ୍, ମୋର୍ ମାମା ହନ୍, ମୋର୍ ଆଇ ଶାଶୁ ହନ୍ ଗୁଟେ। ଆର୍ ଏଟା କିନି କେନ୍ ଫେର୍ ତେଲ୍ ମଖଉଛନ୍। ଏନ୍ତା କରି କରି ଆମେ କରଲୁ ତାକର୍ ଚୁରକାଟା, ଯେନ୍‌ଟା କି ମାଏଟ୍ ପକାଟା। ଆର୍ ଏଟା ତେଲ୍ ମଖଉଛନ୍। ତ ଏଟା ଦେଖୁନ୍, ତେଲ୍ ସାତ୍ ଥର୍ ଚଘା ହଉଥିଲା ଆଉ ହଲ୍ଦି ବି ସାତ୍ ଥର୍ ଚଘା ହଉଥିଲା। ଏନ୍ତା କରି କରି ଆମେ କଲୁ ତାକର୍ ଇଏଟା ଚୁରକାଟା, ଯେନ୍‌ଟା କି ମାଏଟ୍ ପକା। ତାପରେ ଏଖେନକା କିନି ମୁଇଁ ଏଖେନକା କରମି। ତ ଏନ୍ତା ଟିକେ ଟିକେ ଭିଡ଼ିଓ ବନେଇ ଦେଇଛେଁ। ତ ଦେଖୁନ୍, ଏଟା ମୁଇଁ ଗନ୍ସୁଛେଁ। ତାପରେ ଏଟା ତେଲ୍‌ରଟା କରି ସାରିଥିଲେ, ତାପରେ ହଲ୍ଦିରଟା ଏଟା କରୁଛେଁ। ଆର୍ ଏନ୍ତା କରି ଗନ୍ସିନୁ ଆମେ ସମସ୍ତେ ସାତ୍ ଜଣ୍। ଆଉ ଏନ୍ତା ଥିଲା ଆମର୍ ଭିଡ଼ିଓ। ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ତ ଦେଖୁନ୍, ଏଟା ଗନ୍ସି ସାରି, ଆଉ ଏଟା ଗନ୍ସି ଗୁନ୍ସା ସାରଲୁ ଆଉ ଫଟୋ ହଉଛନ୍ ତାଙ୍କର୍ ମାଇଁ, ଆଉ ଏଟା ମୋର୍ ଝିଆରୀ ଆଉ ମୋର୍ ଭାଞ୍ଜି କରି। ତ ଏଟା 7 ତାରିଖର ଭିଡ଼ିଓ ଦେଖୁନ୍, ତାଙ୍କର୍ ମେହେନ୍ଦି ଲଗା ହେଇଥିଲାଟା, ଆଉ ତାଙ୍କର୍ ଫଟୋ ଗୁଟେ ଏଟା ଦଉଛେଁ। ଆଉ ବେଶୀ ତ ବନେଇ ନାଇଁ ପାରଲି, ତାଙ୍କର୍ ସାଙ୍ଗେ ବି ହେଇଥିଲୁଟା ବି ନାଇଁ କରିପାରଲୁ। ତ ଦେଖୁନ୍, ଏଟା ମୋର୍ ନନ୍ଦ ଆଉ ମୁଇଁ ଫଟୋ ହଉଛୁଁ, ନନ୍ଦ। ଆର୍ ଏଟା କିନି ଭୁଜି ଖାଇ ଯିବାର୍ ଲାଗି ସଭେ ରେଡ଼ି ହେଲେନ। ଆର୍ ଏଟା ସମସ୍ତେ ବାହାରଲେନ ଆର୍ ବାହାରୁଛନ୍ ଏଟା ଜଣେ ଜଣେ କରି। ଆର୍ ଏଟା ଦେଖୁନ୍, ମୋର୍ ମାଉସୀ ଶାଶ୍ ହନ୍, ମୋର୍ ଏଟା ସାନ୍ ମାଉସୀ ହନ୍, ମୋର୍ ଶାଶୁ ମା'ର ବହେନ୍, ଯେନ୍ଟା କି ସବକରନୁ ସାନ୍। ଆର୍ ଏଟା ଦେଖୁନ୍, ମୋର୍ ଦେଢ଼ ଶ୍ୱଶୁର୍, ଯେନ୍ଟା କି ମୋର୍ ଗଇଁ ଭି ହନ୍। ଆର୍ ଏଟାକୁ ମଜାକ୍ କରୁଥିଲେ। ଆର୍ ଏଟା ଦେଖୁନ୍, ସମସ୍ତେ ବାହାରୁଛନ୍ ଏଟା। ତ ଏଟା ଭିଡିଓ ବନଉଛନ୍। ଆର୍ ଏଟା ମୋର୍ ନନ୍ଦ ଆସିକରି କହୁଛନ୍, ମୋର୍ ବହୁକେ ସପୋର୍ଟ କରବ ବୋଲିକରି କହୁଛନ୍। ଆର୍ ଏଟା କଥା ଲାଗଲେ। ତ ଦେଖୁନ୍, ଏଟା ସମସ୍ତେ ଭୁଜି ଖାଇ ଯାଉଛୁଁ। ଆର୍ ଇନ କିନି ବହୁତ ଗରମ ଲାଗୁଥିଲା, ଆର୍ ଖରା ବି ବହୁତ କରୁଥିଲା। ଏ ବର୍ଷ ତ ଚୈତ୍ ମାସ ବହୁତ ଗରମ ଲାଗୁଛେ। ଆର୍ ଏଟା ଦେଖୁନ୍, ସମସ୍ତେ ବସିଛୁଁ, ତ ଏଟା ଟିକେ ଭିଡିଓ ବନେଇଛେଁ। ଆର୍ ଅଧା ତ ନାଇଁ ଆସିତେଇନ। ଆର୍ ଏଟା ଆମେ ସମସ୍ତେ ଯାଇକରି ଖାଇଦେଲୁଁ। ଏଟା ମୋର୍ ନନ୍ଦ ହସୁଛନ୍। ଏଟା ଆମର୍ ନିନି ବସିଛେ ପାଖେ। ଆର୍ ଏଟା ଏଖେନିକା ଭୁଜି ଖାଏମା। ତ ଦେଖୁନ୍, ଏଟା ଭାତ, ଡାଲି, ତରକାରୀ ପଡ଼ଲାନ। ଏଟା ଦଉଛନ୍, ଡାଲି ଦଉଛନ୍। ଆଉ ଆପଣମାନେ ବତାବେ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ମ୍ୟାରେଜ୍‌ର, ମୋର୍ ଭାଞ୍ଜିର ବିହାର ମ୍ୟାରେଜ୍‌ର। ତ ଦେଖୁନ୍, ଏଟା ଭାତ, ଦାଏଲ୍, ତରକାରୀ, ରାଇତା, ପାଏସ୍ କରାହେଇଥିଲା ଆଉ ଆମିଲ୍। ତ ଏଇଟା ଆମର୍ ନିନି କେନ୍ତା ଦେଖ ପାଏସ୍ ଖାଉଛେ ଆଁପ୍ରି ଆଁପ୍ରି କରି। ଆଉ ମୋର୍ ତଣ୍ଟିଟା କାଁ ହେଲାନ, ପୁରା ବସି ଯାଉଛେ। ଏଇଟା ବହୁତ ଦିନ ହେଇଗଲାନ, ଯେତେବେଲେ ବି କଥା ଲାଗୁଛେ କିନି ବସି ଯାଉଛେ ପୁରା। ଥଣ୍ଡା ପାଏନ୍ ପିଇ ପୁଆ ଦଉଛୁଁ ଯେ ହେନ୍ତା ହଉଛେ। ଆଉ ଏଇଟା ଦେଖ, ଗାଲ୍ ସେଁକବାର୍ ଲାଗି ବରାତି ଆସିଥିଲେ ନ, ବେଲେ ଗାଲ୍ ସେଁକବାର୍ ଲାଗି ସବୁ ରେଡି କରୁଥିଲେ। ଆଉ ଦେଖୁନ୍, ଟିକେ ଟିକେ ମୁଇଁ ଭିଡିଓ ବନଉଛେ। ଏଟା ଦେଖୁନ୍, ବରାତି ଆସିଗଲେନ ସେନ ସେ। ଆର୍ ଏଟା ଦୀପମାନ ଜାଲୁଛନ୍। ଆଉ ସଜା ହେଇଛେ ଏଟା, ଦେଖୁନ୍ ଜାଗର। ଏଟା ଦୁଇଟା ଗରିଆ ନିଆ ହେଇଛେ, ତାର ଉପରେ ପରାତ ଦିଆ ହେଇଛେ, ତାର ଉପରେ କଲସ୍ ଥୁଆ ହେଇଛେ। ତ ଏଟା ମୁଇଁ ଟିକେ ଭିଡିଓ ବନେଇ ଦେଇଛେ ମୋରଟା ବି ଟିକେ। ଦେଖୁନ୍, ତାପରେ ଏଖେନକା ଏଟା ଗାଲ୍ ସେକା ହେବା। ତ ଦେଖୁନ୍, ଇଟା ଗାଲ୍ ସେକୁଛନ୍। ଭଞ୍ଜା ଘରର ଏଟା ଆସଲେ କି ଗାଲ୍ ସେକୁଛନ୍, ବସେଇଛନ୍। ଆଉ ଏଇଟା ଦେଖୁନ୍, କନ୍ୟାଦାନ କରୁଛନ୍ ତାକର୍ ମାମୁଁ ମାଇଁ, ତାକର୍ ମାଇଁ ବହୁତ ଟି କାନି ପକଉଥିଲେ। ଆଉ କହେସନ୍ କି କନ୍ୟାଦାନ ଠୁ ବଡ଼୍ ଦାନ ଆଉ କିଛି ନାଇଁନ ଦୁନିଆ ଥି, ଯେନ୍ଟା କି ସବୁଠୁ ବଡ଼୍ ଦାନ ଏ। ଆଉ ଭାଗ୍ୟ କରିଥିଲେ ପୁଅ ବଲସନ୍, ଲେକିନ୍ ସୌଭାଗ୍ୟ କରିଥିଲେ ଝି ଜନମ୍ ହେସନ୍। ଆର୍ ଏଇଟା ଦୁନିଆ ଥୁ ସବୁଠୁ ବଡ଼୍ ଦାନ ହଉଛେ କନ୍ୟାଦାନ। ତ ଏଟା ହାତ୍ ଗଠନ୍ ଦେଇଛନ୍। ମୁଇଁ କିନି ଏଥିର୍ ଭିଡିଓ ଆଗ୍ରଟା ନି, ଆଗ୍ରଟା ବେଲେ ବରାତି ଆସ୍ଲେ ଗାଲ୍ ସେକଲୁ କିନି, ବରପିଲାକେ ଆନିକରି ଯେନ୍ତା ବେଦିନ ରଖ୍ସନ୍, ସେଥିର୍ ଭିଡିଓଟା ନାଇଁ ବନେଇନ ମୁଇଁ, ବେଲେ ସେଥିଟା ଦେଇନି। ତ ଏଟା ହାତ୍ ଗଠନ୍ର ଟିକେ ଦେଇ ଦେଇଛେଁ, ଏନ୍ତା ଟିକେ ଟିକେ ଭିଡିଓ ଦେଇ ଦେଇଛେଁ। ଆର୍ ଏଟା ଦେଖୁନ୍, ହାତ୍ ଗଠନ୍ କରି ଦିଆ ହେଇଛେ। ତାପରେ ଏଖେନ୍ ଶଙ୍ଖ ରେ ପାଏନ୍ ଦିଆ ହେବା। ଆର୍ ଏନ୍ତା ଥିଲା ମୋର୍ ଭିଡିଓ ଆଜିରଟା। ଭିଡିଓ ଯଦି ଏଇଟା ଦେଖୁନ୍। ତ ଏଟା ମ୍ୟାରେଜ୍‌ର ଭିଡିଓ ମୁଇଁ ବନେଇଥିଲି। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ। ଆଉର୍ ହେନ୍ତା ଟିକେ ଟିକେ ମୁଇଁ ଦେଖେଇ ଦେଇଛେଁ। ଆଉ କୁନୁଆ ବରପନ୍ ଜମିଥିଲେ ଯେ ଭିଡିଓ ଭଲସେ ବନେଇ ବି ନାଇଁ ହଉଥିଲା। ଆଉ ନିଜର୍ ଘରେ ବିହା ଲାଗିଥିଲା କିନି ହେନ୍ତା ଭିଡିଓ ବି ବନେଇ ନାଇଁ ହୁଏ, କାଏଁକି ଘରେ ସମସ୍ତେ ଆସିଥିସନ୍, ସେ ପାଖକୁ ଦେଖବାର୍ ଲାଗି ପଡ଼୍ସି। ତ ମୁଇଁ ଏଟା ଯେତ୍କି ଟିକେ ଟିକେ ହେଇଛେ ସେତ୍କି ମୁଇଁ ବନେଇଛେଁ ଭିଡିଓ। ଆଉ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ମ୍ୟାରେଜ୍‌ର, ମୋର୍ ଭାଞ୍ଜିର ମ୍ୟାରେଜ୍‌ର, ତ ମୋର୍ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ରଖୁଛେଁ, ବାଏ।